ଆକାଶବାଣୀ ସମ୍ବଲପୁର, ଆଞ୍ଚଲିକ ଖବର, ପଢୁଛନ୍ ବନ୍ଦିତା ମିଶ୍ର। ଜୁହାର। ପହେଲା ମୁଖିଆ ଖବର। ମୁଖ୍ୟମନ୍ତ୍ରୀଙ୍କର ଅଧ୍ୟକ୍ଷତାଥି ଚାଲିଛେ ରାଜ୍ୟ କ୍ୟାବିନେଟ୍ ବୈଠକ। ଜନଗଣନା ଦାୟିତ୍ୱଥି ଥିବାର ସରକାରୀ କର୍ମଚାରୀମାନଙ୍କର ସୁରକ୍ଷା ଲାଗି ଅନାଯିବା ଖାସ୍ ମାର୍ଗଦର୍ଶିକା, କହେଲେ ରାଜସ୍ୱ ମନ୍ତ୍ରୀ। ଓଡ଼ିଶାର ପର୍ଯ୍ୟଟନକେ ସାରା ପୁର୍ଥିନ ପୁହଞ୍ଚାବାର ସମିଆ ଆସିଛେ, କହେଲେ ଉପମୁଖ୍ୟମନ୍ତ୍ରୀ। ଆଏବା 3 ଦିନ ତକ୍ ତିନିଟା ଜିଲ୍ଲାନେ ହିଟ୍ ୱେଭ୍, ସତର୍କ ସୂଚନା ଜାରି କଲା ପାଣିପାଗ କେନ୍ଦ୍ର। ଏଥର ପୂରା ଖବର। ରାଜ୍ୟ କ୍ୟାବିନେଟ୍ର ଜରୁରୀ ବୈଠକ ଆଏଜ୍ ଭୁବନେଶ୍ୱର ଲୋକସେବା ଭବନନ ମୁହ୍ଲେଇଛେ। ମୁଖ୍ୟମନ୍ତ୍ରୀ ମୋହନ ଚରଣ ମାଝୀଙ୍କର ଅଧ୍ୟକ୍ଷତାଥି ଚାଲିଥିବାର ବୈଠକଥି ଉଚ୍ଚଶିକ୍ଷା, ପୂର୍ତ୍ତ, ପଞ୍ଚାୟତୀରାଜ ଆଉ ପାନୀୟ ଜଳ ବାଗିର୍ ଭିନ୍ ଭିନ୍ ବିଭାଗର ସାତ୍ନୁ ଆଠଟା ପ୍ରସ୍ତାବ ଉପରେ ଆଲୋଚନା ହେଇକରି ନିଷ୍ପତ୍ତି ନିଆଯିବାର କାର୍ଯ୍ୟସୂଚୀ ରହିଛେ ବୋଲି ଆମର ସମ୍ବାଦଦାତା ଜନେଇଛନ୍। ସାରା ଦେଶେ ଜନଗଣନା 2027ର ପହେଲା ଖେପେ ଏବ୍ ତକ୍ 26 ଲାଖ୍ନୁ ଅଏତ୍କା ପରିବାର ସ୍ୱଗଣନା ସୁବିଧାର ସୁଫଲ ପାଇଛନ୍। ଭାରତର ରେଜିଷ୍ଟର ଜେନେରାଲ ଇ ବାବଦେ ସୂଚନା ଦେଇକରି କହିଛନ୍, ଜନଗଣନା ଅଧୀନଥି ଡିଜିଟାଲ ମାଧ୍ୟମକେ ବ୍ୟବହାର କରିକରି ନାଗରିକମାନଙ୍କର ଭାଗିଦାରୀକେ ଇଟା ଦର୍ଶାଉଛେ। ଅନଲାଇନ ଜରିଏ ସେମାନଙ୍କର ତଥ୍ୟ ପଞ୍ଜୀକୃତ ହେବାରଟା ସରଲ ହେଇପାରିଛେ। ଇ ମାସର 1 ତାରିଖନୁ ସାରା ଦେଶେ ଜନଗଣନାର ପହେଲା ଖେପ୍ ମୁହ୍ଲେଇଛେ। ଉତ୍ତରାଖଣ୍ଡ, ମଧ୍ୟପ୍ରଦେଶ, ଆନ୍ଧ୍ରପ୍ରଦେଶ, ଅରୁଣାଚଳ ପ୍ରଦେଶ, ଚଣ୍ଡିଗଡ଼, ଛତିଶଗଡ଼, ହରିୟାଣା ଆର୍ ବିହାରନ ଇହାଦେ ସ୍ୱଗଣନା ବ୍ୟବସ୍ଥା ଜାରି ରହିଛେ। ସିଆଡ଼େ ଗୋଆ, କର୍ଣ୍ଣାଟକ, ମିଜୋରାମ, ଓଡ଼ିଶା, ସିକ୍କିମ, ଆଣ୍ଡାମାନ ଆଉ ନିକୋବର ଦ୍ୱୀପପୁଞ୍ଜ, ଲାକ୍ଷାଦ୍ୱୀପ, ଦାଦ୍ରା ଆର୍ ନଗର ହାવેଲି ଆଉ ଦମନ ଆଉ ଡିଉ, ଜାତୀୟ ରାଜଧାନୀ ମହାନଗର ଇଲାକା, କ୍ୟାଣ୍ଟନମେଣ୍ଟ ଜାଗାନ ଆବାସ ତାଲିକା ତିଆର ଆଉ ଜନଗଣନା କାମ ଜାରି ରହିଥିବାର ବାବଦେ ରେଜିଷ୍ଟର ଜେନେରାଲ କହିଛନ୍। ଜନଗଣନା ଦାୟିତ୍ୱଥି ଥିବାର ସରକାରୀ କର୍ମଚାରୀମାନଙ୍କର ସୁରକ୍ଷା ଲାଗି ଖାସ୍ ମାର୍ଗଦର୍ଶିକା ଅନାଯିବା ବୋଲି ରାଜସ୍ୱ ମନ୍ତ୍ରୀ ସୁରେଶ ପୂଜାରୀ କହିଛନ୍। ଭୁବନେଶ୍ୱରଠାନେ ଆଏଜ୍ ରାଜସ୍ୱ ଜନଗଣନା ଅଧିକାରୀମାନଙ୍କର ସାଙ୍ଗେ ଗୁଟେ ବୈଠକ ଉତରୁ ମନ୍ତ୍ରୀ ଶ୍ରୀ ପୂଜାରୀ କହିଛନ୍, ଗଲା କିଛି ଦିନ ଭିତରେ କାମ କରୁଥିବାର ଅବସ୍ଥାଥି ଜନଗଣନା ଅଧିକାରୀମାନଙ୍କର ହୃଦଘାତ, ଅଂଶୁଘାତ ଆର୍ ଦୁର୍ଘଟଣାର ଖବର ସାମ୍ନାକେ ଆସିଛେ। ଏନ୍ତାକି ଜନଗଣନା ସମିଆଥି କିଛି ଅଧିକାରୀମାନଙ୍କର ଉପରେ ଆକ୍ରମଣ ଭିଲ୍ କରାଯାଇଛେ। ଇ ସବୁ ବିଷୟକେ ନଜରଥି ରଖିକରି କର୍ମଚାରୀମାନଙ୍କର ସୁରକ୍ଷା ବ୍ୟବସ୍ଥାକେ କଡ଼ାକଡ଼ି କରବାର୍ ଲାଗି ବିଭାଗ ତରଫୁ ସବୁ ଜିଲ୍ଲାପାଳମାନକୁ ନିର୍ଦ୍ଦେଶ ଦିଆଯାଇଛେ। ବଢ଼ୁଥିବାର ତାତିକେ ନଜରଥି ରଖିକରି ଦିନର 11 ବଜେନୁ ଦ୍ୱିପହରର 3 ବଜେ ତକ୍ ଜନଗଣନା କାମ ବନ୍ଦ ରଖବାର୍କେ ରାଜସ୍ୱ ବିଭାଗ ତରଫୁ ନିର୍ଦ୍ଦେଶ ଦିଆଯାଇଛେ। ସରକାରୀ କର୍ମଚାରୀ ଆଉ ଲୋକମାନଙ୍କର ସୁରକ୍ଷା ସରକାରଙ୍କର ପହେଲା ଦାୟିତ୍ୱ ଆଏ ବୋଲି ମନ୍ତ୍ରୀ ଶ୍ରୀ ପୂଜାରୀ କହିଛନ୍। 11ଟାରୁ 3ଟା ଯେଉଁଟା ପ୍ରାଇମ୍ ହିଟ୍ ପିରିୟଡ଼, ସେ ସମୟରେ ଜନଗଣନା କାର୍ଯ୍ୟ ସ୍ଥଗିତ ରହିବ ଏବଂ ଜନଗଣନା କାର୍ଯ୍ୟରେ ନିୟୋଜିତ ଥିବା କର୍ମଚାରୀମାନେ 11ରୁ 3 ଜନଗଣନା କାର୍ଯ୍ୟରେ ହିଟ୍ରେ ଯିବେ ନାହିଁ। ତାଙ୍କ ଉପରେ କୌଣସି ପ୍ରକାର ଆକ୍ରମଣକୁ ବରଦାସ୍ତ କରାଯିବ ନାହିଁ। ଯେଉଁମାନେ ଏହି କାମରେ ନିୟୋଜିତ ହେଇଛନ୍ତି, ତାଙ୍କର ସୁରକ୍ଷା, ଅପରାଧୀମାନଙ୍କ ଠାରୁ ସୁରକ୍ଷା, ଗ୍ରୀଷ୍ମ ପ୍ରବାହରୁ ସୁରକ୍ଷା ଏବଂ ଅନ୍ୟ ସମସ୍ତ ଅସୁବିଧାରୁ ସୁରକ୍ଷା କେମିତି ଦେଇପାରିବୁ, ତା ବାବଦରେ ଜିଲ୍ଲାପାଳମାନଙ୍କୁ ସ୍ପଷ୍ଟ ନିର୍ଦ୍ଦେଶ ଦିଆଯାଇଛି। ଏସିଏସ୍ ରେଭିନ୍ୟୁ ଏବଂ ଡାଇରେକ୍ଟର ସେନ୍ସସ୍ ଏ କାମରେ ଜିଲ୍ଲାପାଳମାନଙ୍କ ସାଙ୍ଗରେ, ଏଡିଏମ୍ ମାନଙ୍କ ସାଙ୍ଗରେ ମଧ୍ୟ ସିଧାସଳଖ ସମ୍ପର୍କରେ ଅଛନ୍ତି। ଇ ମାସର 16 ତାରିଖନୁ ଜନଗଣନା ମୂଲ ହେଇଥିବାର ବେଲେ ଇଟା ଆଏବା ମାସର 15 ତାରିଖ ତକ୍ ଚାଲବା। ପ୍ରଧାନମନ୍ତ୍ରୀ ନରେନ୍ଦ୍ର ମୋଦି ଆଏବା ରଏବାର ଦିନ ସକାଲର 11 ବଜେ ଆକାଶବାଣୀର ମନ୍ କି ବାତ୍ କାର୍ଯ୍ୟକ୍ରମ ଜରିଏ ଦେଶ ଆର୍ ଦୁନିଆ ସାରା ଲୋକଙ୍କର ସାଙ୍ଗେ ବିଚାର ବିନିମୟ କରବେ। ଇଟା ତାଙ୍କର 133 ନମ୍ବର ମନ୍ କି ବାତ୍ କାର୍ଯ୍ୟକ୍ରମ ହେବା। ମନ୍ କି ବାତ୍ କାର୍ଯ୍ୟକ୍ରମ ଆକାଶବାଣୀ ଆର୍ ଦୂରଦର୍ଶନ ଜରିଏ ଆର୍ AIR news website, News on AIR mobile app ଥି ପ୍ରସାରଣ କରାଯିବା। ଆକାଶବାଣୀ ସମ୍ବାଦ, ଡିଡି ନ୍ୟୁଜ୍, ପିଏମ୍ଓ ଅଫିସ୍ ଆଉ ସୂଚନା ଓ ପ୍ରସାରଣ ମନ୍ତ୍ରଣାଳୟର ୟୁଟ୍ୟୁବ୍ ଚ୍ୟାନେଲ୍ ଥି ଭିଲ୍ ଇତାର ସିଧା ପ୍ରସାରଣ କରାଯିବା। ପ୍ରଧାନମନ୍ତ୍ରୀଙ୍କର ହିନ୍ଦୀ ଅଭିଭାଷଣ ଉତରୁ ଆଞ୍ଚଲିକ ଭାଷାଥି ଇତାର ପ୍ରସାରଣ କରାଯିବା। କଳାହାଣ୍ଡି ଲୋକସଭା କ୍ଷେତ୍ରନ ରେଲ୍ ପ୍ରକଳ୍ପର ବିକାଶ ସହିତେ ରେଲ୍ ସଂଯୋଗ ଲାଗି ସାଂସଦ ମାଳବିକା ଦେବୀ ନୂଆଦିଲ୍ଲୀଠାନେ ରେଲ୍ ମନ୍ତ୍ରୀ ଅଶ୍ୱିନୀ ବୈଷ୍ଣବଙ୍କୁ ଭେଟିଛନ୍। ଇ ଅବସରେ ରେଲ୍ ପ୍ରକଳ୍ପ ତିଆରି, ସମ୍ପ୍ରସାରଣ ଆର୍ ଦ୍ରୁତଗାମୀ ଟ୍ରେନ୍‌ର ରହେବାର ଦାବିକେ ନେଇକରି ସେ କେନ୍ଦ୍ରମନ୍ତ୍ରୀଙ୍କୁ ଦୁଇଟା ସ୍ମାରକପତ୍ର ଦେଇଛନ୍। ରାଏଜ୍ରେ 26ଟା ଜିଲ୍ଲାକେ ରେଲ୍ ସଂଯୋଗ ହେଇଥିବାର ବେଲେ ଆଏବା ଦିନେ 30ଟା ଜିଲ୍ଲାକେ ରେଲ୍ ସଂଯୋଗ କରାଯିବା ବୋଲି କେନ୍ଦ୍ର ରେଲ୍ ମନ୍ତ୍ରୀ ପ୍ରତିଶ୍ରୁତି ଦେଇଛନ୍। କଳାହାଣ୍ଡି ଜିଲ୍ଲାର ସାତଟା ବିଧାନସଭା କ୍ଷେତ୍ର ଭିତରୁ ନୂଆପଡ଼ାର ଖଡ଼ିଆଲକେ ରେଲପଥ ସଂଯୋଗ ନାଇଁ ହେଇ। ନୂଆପଡ଼ା ଜିଲ୍ଲା ଲାଗି ଦୁଇଟା ରେଲ୍ ପ୍ରକଳ୍ପ ଯୋଜନା ବାବଦେ ସାଂସଦ ରେଲ୍ ମନ୍ତ୍ରୀଙ୍କ ଠାନେ ଦାବି ଉପସ୍ଥାପନ କରିଛନ୍। ଆପଣମାନେ ଖବର ଶୁନୁଛନ୍ ଆକାଶବାଣୀ ସମ୍ବଲପୁର କେନ୍ଦ୍ରନୁ। ପୁରୀଠାନେ ଆଏବା ଡିସେମ୍ବର 13 ତାରିଖ ପୁରୀ କୋଷ୍ଟାଲ ମାରାଥନ 2026 ଆୟୋଜନ କରାଯିବା। ଓଡ଼ିଶା ପର୍ଯ୍ୟଟନ ବିଭାଗ ତରଫୁ ହେବାର୍କେ ଥିବାର ଇ ମେଗା ମାରାଥନ କାର୍ଯ୍ୟକ୍ରମ ଲାଗି ଆଏଜ୍ ପୁରୀ ସମୁଦ୍ର ଖଣିନ ଇତାର ଲୋଗୋ ଉନ୍ମୋଚନ କରାଯାଇଛେ। ଅନ୍ତର୍ଜାତୀୟ ବାଲୁକା ଶିଳ୍ପୀ ସୁଦର୍ଶନ ପଟ୍ଟନାୟକ ବାଲୁକା କଳାଥି ଇ ଲୋଗୋ ତିଆର କରିଥିବାର ବେଲେ ଉପମୁଖ୍ୟମନ୍ତ୍ରୀ ଶ୍ରୀମତୀ ପରିଡ଼ା ଇତାର ଉଦ୍ଘାଟନ କରିଛନ୍। ଇ ଅବସରେ ପୁରୀ ବ୍ଲୁ ଫ୍ଲାଗ ବିଚ୍ ଠାନେ ଖେଳାଳିମାନକୁ ପତାକା ଦେଖେଇକରି ଅଭ୍ୟାସ ମାରାଥନକେ ଉପମୁଖ୍ୟମନ୍ତ୍ରୀ ଶୁଭାରମ୍ଭ କରିଛନ୍। ଇ ଅବସରେ ଓଡ଼ିଶାର ପର୍ଯ୍ୟଟନକେ ସାରା ପୁର୍ଥିନ ପହୁଞ୍ଚାବାର ସମୟ ଆସିଛେ। ଭାରତକେ ଆସୁଥିବାର ଆଉ ଆସବାର ଯୋଜନା କରୁଥିବାର ପର୍ଯ୍ୟଟକ ଓଡ଼ିଶାକେ ସେମାନଙ୍କର ପହେଲା ପସନ୍ଦ ଭାବେ ବାଛି ପାରବେ। ପର୍ଯ୍ୟଟନ କ୍ଷେତ୍ରର ସବୁ ଆଡ଼ର ବିକାଶ ଲାଗି ବିଭାଗ ପ୍ରତିଶ୍ରୁତିବଦ୍ଧ ବୋଲି ଉପମୁଖ୍ୟମନ୍ତ୍ରୀ କହିଛନ୍। ଆମର ଟ୍ୟାଗଲାଇନ୍ ହେଲା ଥିଙ୍କ ଇଣ୍ଡିଆ ମାନେ ଥିଙ୍କ ଓଡ଼ିଶା। ଯଦି ଭାରତ ଆସୁଛନ୍ତି, ତାହେଲେ ଓଡ଼ିଶା ପାଇଁ ନିଶ୍ଚିତ ଭାବିକି ଆସନ୍ତୁ। ଆମ ପାଖେ ପର୍ଯ୍ୟଟନ ସହିତ ପ୍ରଭୁ ଜଗନ୍ନାଥଙ୍କର ଆଶୀର୍ବାଦ ବି ଅଛି। ଆମ ପାଖେ ମହୋଦଧିରେ ପବିତ୍ରତା ବି ଅଛି। ତେଣୁ ମୁଁ ଭାବୁଛି ଆମ ପାଖେ ଯାହା ପ୍ଲେସ୍ ଅଛି, ୱାର୍ଲଡ ପାଖେ ସେ ପ୍ଲେସ୍ ନାହିଁ। ଇ ଅବସରେ ବିଧାୟକ ଆଶ୍ରିତ ପଟ୍ଟନାୟକ ଆଉ ଓମ୍ ପ୍ରକାଶ ମିଶ୍ର, ପର୍ଯ୍ୟଟନ ବିଭାଗର କମିଶନର ଆଉ ସଚିବ ବଲୱନ୍ତ ସିଂ, ନିର୍ଦ୍ଦେଶକ ଦୀପଙ୍କର ମହାପାତ୍ର, ଜିଲ୍ଲାପାଳ ଦିବ୍ୟଜ୍ୟୋତି ପରିଡ଼ା ପ୍ରମୁଖ ଉପସ୍ଥିତ ଥିଲେ। ଆମର ଗ୍ରହ ଆମର କ୍ଷମତା ବାର୍ତ୍ତା ନେଇକରି ପୃଥିବୀର ପରିବେଶ ସୁରକ୍ଷା ଆର୍ ସଂରକ୍ଷଣ ଲାଗି ଆଏଜ୍ ଧରିତ୍ରୀ ଦିବସ ପାଳନ କରାଯାଉଛେ। ସୁନ୍ଦର ଭବିଷ୍ୟତ ଆର୍ ସୁସ୍ଥ ପୃଥିବୀ ଗଠନ ଦିଗେ ଲୋକକୁ ସଚେତନ କରବା ଉଦ୍ଦେଶ୍ୟଥି 1970 ମସିହା ଏପ୍ରିଲ 22 ତାରିଖ ଆମେରିକାନ ପହେଲା କରି ଧରିତ୍ରୀ ଦିବସ ପାଳନ କରାଯାଇଥିଲା। ବିଶ୍ୱ ଧରିତ୍ରୀ ଦିବସ ଅବସରେ ଉପରାଷ୍ଟ୍ରପତି ସି.ପି. ରାଧାକୃଷ୍ଣନ ଦେଶବାସୀଙ୍କୁ ପୃଥିବୀର ରକ୍ଷା ଆର୍ ସଂରକ୍ଷଣ ଲାଗି ନିଜର ପ୍ରତିବଦ୍ଧତାକେ ପୂରା କରବାର୍କେ ପରାମର୍ଶ ଦେଇଛନ୍। ଇତାର ସହିତେ ସ୍ଥାୟୀ ଜୀବନଶୈଳୀ ଅପନାବାର ଆଉ ଜଲବାୟୁ ପରିବର୍ତ୍ତନ ଲାଗି ହେଉଥିବାର ଅସୁବିଧାକେ ଦୂର କରବାର ସହିତେ ଗୁଟେ ସବୁଜ ଆର୍ ସ୍ୱଚ୍ଛ ଭବିଷ୍ୟତ ଲାଗି ଏକଠାନିଆ ହେଇକରି କାମ କରବାର୍କେ ଉପରାଷ୍ଟ୍ରପତି କହିଛନ୍। ପ୍ରଧାନମନ୍ତ୍ରୀ ନରେନ୍ଦ୍ର ମୋଦି ଧରିତ୍ରୀ ଦିବସ ଅବସରେ ପୃଥିବୀକେ ମାତା ବୋଲି କହିକରି ତାର ସୁରକ୍ଷା ମାନବ ଜାତିର କଲ୍ୟାଣ ସହିତେ ଜଡ଼ିତ ଜରୁରୀ କର୍ତ୍ତବ୍ୟ ବୋଲି କହିଛନ୍। ପୃଥିବୀର ସୁରକ୍ଷା ଆମର ଦାୟିତ୍ୱ ଆଉ ଆଏବା ପିଢ଼ି ଲାଗି ଇଟା ଗୁଟେ ସଂକଳ୍ପର ପ୍ରତୀକ ବୋଲି ଶ୍ରୀ ମୋଦି କହିଛନ୍। ମୁଖ୍ୟମନ୍ତ୍ରୀ ମୋହନ ଚରଣ ମାଝୀ ଇ ଦିବସର ଶୁଭେଚ୍ଛା ଜନେଇକରି ଗୁଟେ ସୁରକ୍ଷିତ ଭବିଷ୍ୟତ ଗଠନ ଲାଗି ସଭେ ସଂକଳ୍ପବଦ୍ଧ ହେବାର ଜରୁରୀ ବୋଲି କହିଛନ୍। କେନ୍ଦ୍ରମନ୍ତ୍ରୀ ଧର୍ମେନ୍ଦ୍ର ପ୍ରଧାନ ପରିବେଶ ସୁରକ୍ଷା ଆର୍ ପ୍ରକୃତି ସହିତ ସନ୍ତୁଲିତ ଜୀବନ ଜିଇଁବାର ଲାଗି ବାର୍ତ୍ତା ଦେଇଛନ୍। ନୂଆପଡ଼ା ଜିଲ୍ଲାର ନୂଆପଡ଼ା ପୁଲିସ୍ ଷ୍ଟେସନନ ଶିଶୁ ବନ୍ଧୁତ୍ୱ ବ୍ୟବସ୍ଥାକେ ଆରକ୍ଷୀ ଅଧୀକ୍ଷକ ଅମୃତ ପାଲ ସିଂ ଆଏଜ୍ ଉଦ୍ଘାଟନ କରିଛନ୍। ଅପରାଧୀମାନଙ୍କର ଛୁଆ କି ଅପରାଧଥି ସାମିଲ ଥିବାର ଛୁଆମାନକୁ ସୁରକ୍ଷା ଦେବାର ସହିତେ ପୁଲିସ୍ ଷ୍ଟେସନ ଭିତରେ ଭାଇଚାରା ପରିବେଶ, ଦରକାରୀ ଉପକରଣ ଯୁଗାବାର ଆଉ ଆଇନଗତ ସାହସ ଦେବାର ଲାଗି ବ୍ୟବସ୍ଥା କରାଯାଇଛେ। ଢେଙ୍କାନାଲର ଭାରତୀୟ ଜନସଞ୍ଚାର ସଂସ୍ଥାନ ଆଇଆଇଏମ୍ସି 2026-27 ଶିକ୍ଷାବର୍ଷରେ ଓଡ଼ିଆ ସ୍ନାତକୋତ୍ତର ଡିପ୍ଲୋମାଥି ନାଁ ଲେଖାବାର ଲାଗି ଆବେଦନ ପ୍ରକ୍ରିୟା ମୂଲ ହେଇଛେ। ଇଚ୍ଛୁକ ଛାତ୍ରଛାତ୍ରୀ ଅନଲାଇନ୍ ଆର୍ ଅଫଲାଇନ୍ ଜରିଏ ଆଏବା 30 ତାରିଖ ତକ୍ ଆବେଦନ କରିପାରବେ। ସ୍ୱୀକୃତିପ୍ରାପ୍ତ ବିଶ୍ୱବିଦ୍ୟାଳୟନୁ କେନ୍ସି ବିଷୟଥି ସ୍ନାତକ ସାରିଥିବାର 25 ବଛରନୁ କମ୍ ବୟସର ଛାତ୍ରଛାତ୍ରୀ ଇ ପାଠ୍ୟକ୍ରମ ଲାଗି ଆବେଦନ କରିପାରବେ। ଦେବଗଡ଼ ଜିଲ୍ଲା ପ୍ରଶାସନ ଆର୍ ଜିଲ୍ଲା ସମାଜ ମଙ୍ଗଳ ବିଭାଗ ତରଫୁ ବିକାଶ ଭବନ ସମ୍ମିଳନୀ କକ୍ଷନ ଜିଲ୍ଲା ସ୍ତରୀୟ 8 ନମ୍ବର ପୋଷଣ ପକ୍ଷ ପାଲିତ ହେଇଯାଇଛେ। ଜିଲ୍ଲା ସମାଜ ମଙ୍ଗଳ ଅଧିକାରୀ ଶ୍ରୁତି ପ୍ରଧାନଙ୍କର ଦେଖରେଖଥି ହେଇଥିବାର ଇ କାର୍ଯ୍ୟକ୍ରମଥି ଅତିରିକ୍ତ ଜିଲ୍ଲାପାଳ ରେବେକା ବିଲ୍ଲୁଙ୍ଗ ମୁଖ୍ୟ ଅତିଥି ଭାବେ ଯୋଗ ଦେଇଥିଲେ। ଇ ଅବସରେ ଭିନ୍ ଭିନ୍ ପୁଷ୍ଟିକର ଖାଇବାର ଦରବର ଭିଲ୍ ପ୍ରଦର୍ଶନୀ କରାଯାଇଥିଲା। ରାଏଜେ ଜବର ଖରା ହେଉଛେ। ଆଏବା 3 ଦିନ ତକ୍ ବଲାଙ୍ଗୀର, ଝାରସୁଗୁଡ଼ା ଆର୍ ଅନୁଗୁଳ ଜିଲ୍ଲାକେ ଭୁବନେଶ୍ୱର ଆଞ୍ଚଳିକ ପାଣିପାଗ ବିଜ୍ଞାନ କେନ୍ଦ୍ର ତରଫୁ ହିଟ୍ ୱେଭ୍ ସତର୍କ ସୂଚନା ଜାରି କରାଯାଇଛେ। ରାଜ୍ୟର ଦିନର ସବୁନୁ ଜହ ତାପମାତ୍ରା ଝାରସୁଗୁଡ଼ା ଠାନେ 44.6 ଡିଗ୍ରୀ ସେଲସିୟସ୍ ରେକର୍ଡ କରାଯାଇଥିବାର ବେଲେ 25ଟା ସହରର ତାପମାତ୍ରା ଆଏଜ୍ 40 ଡିଗ୍ରୀ ଉପରେ ରେକର୍ଡ କରାଯାଇଥିଲା। ସୁନ୍ଦରଗଡ଼ ଜିଲ୍ଲାନ ଜିଲ୍ଲାପାଳଙ୍କର ନିର୍ଦ୍ଦେଶ ଅନୁସାରେ ଆଏବା କାଲିଠାନୁ 27 ତାରିଖ ତକ୍ ସବୁ ଶିକ୍ଷା ଅନୁଷ୍ଠାନମାନକେ ଛୁଟି ଘୋଷଣା କରାଯାଇଛେ। ସମ୍ବଲପୁର ଜିଲ୍ଲାନ ସ୍କୁଲ ଛୁଟି ସମୟକେ 27 ତାରିଖ ତକ୍ ବଢ଼ାଯାଇଛେ। ସୁବର୍ଣ୍ଣପୁର ଜିଲ୍ଲାନ ଭିଲ୍ ସ୍କୁଲ ଛୁଟିକେ 25 ତାରିଖ ତକ୍ ବଢ଼ାଯାଇଛି ବୋଲି ଆମର ସମ୍ବାଦଦାତା ଜନେଇଛନ୍। ନୂଆପଡ଼ା ଜିଲ୍ଲା ଖରିଆର ରୋଡ ବିଜ୍ଞପିତ ଅଞ୍ଚଳ ପରିଷଦ ତରଫୁ ସଫା ପିଇବାର ପାଏନ୍ ଯୁଗାବାର ଲାଗି ଟ୍ୟାଙ୍କର ସେବାର ଶୁଭାରମ୍ଭ କରାଯାଇଛେ। ନୂଆପଡ଼ା ବିଧାୟକ ଜୟ ଢୋଲକିଆ ଏତାର ଶୁଭାରମ୍ଭ କରିଛନ୍। ଶେଷେ ମୁଖ୍ୟ ଖବର ଫିର୍ ଘାଏ। ମୁଖ୍ୟମନ୍ତ୍ରୀଙ୍କର ଅଧ୍ୟକ୍ଷତାଥି ଚାଲିଛେ ରାଜ୍ୟ କ୍ୟାବିନେଟ୍ ବୈଠକ। ଜନଗଣନା ଦାୟିତ୍ୱଥି ଥିବାର ସରକାରୀ କର୍ମଚାରୀମାନଙ୍କର ସୁରକ୍ଷା ଲାଗି ଅନାଯିବା ଖାସ୍ ମାର୍ଗଦର୍ଶିକା, କହେଲେ ରାଜସ୍ୱ ମନ୍ତ୍ରୀ। ଓଡ଼ିଶାର ପର୍ଯ୍ୟଟନକେ ସାରା ପୁର୍ଥିନ ପହୁଞ୍ଚାବାର ସମୟ ଆସିଛେ, କହେଲେ ଉପମୁଖ୍ୟମନ୍ତ୍ରୀ। ଆଉର୍ ଆଏବା 3 ଦିନ ତକ୍ ତିନଟା ଜିଲ୍ଲା ଲାଗି ହିଟ୍ ୱେଭ୍ ସତର୍କ ସୂଚନା ଜାରି କଲା ପାଣିପାଗ କେନ୍ଦ୍ର। ଆଜିର୍ ଆଞ୍ଚଲିକ୍ ଖବର ଇନ ଶେଷ ହେଲା। ଜୁହାର।